ମୁରଲି, କେନ୍ତା ଅଛ ତମେ ମାନେ? ବହୁତ ଭଲସେ ଥିବ, ଆମେ ବି ବହୁତ ଭଲ ଅଛୁଁ। ଆଉ ଆଜକା ଚାଲ ପାଏନ୍ ଟାଙ୍କି ଉପରକେ ଚଢ଼ମା। ତ ବର୍ତ୍ତମାନ ଆମେ ପଲେଇ ଆଇନୁ ପାଏନ୍ ଟାଙ୍କି। ଏଟା ଆମର ଭୁସ୍କୁ ଅଛେ, ଆଉ ଏଟା ହଉଛେ ତଲର ଟାଙ୍କି ଏଟା, ଆଉ ଏଟା ହଉଛେ ଲେବୁଲ୍ ପାଇପ୍। ଦେଖ, ଏତ୍କି ଦୂର ତକ୍ ତାମାନେ ପାଏନ୍ ରଖା ହେବା ଏଟା। ଆଉ ଇ ଗେଟ୍ ୱାଲ୍ ମାନେ ଅଫ୍ ଅନ୍ କରସୁଁ। ଏଟା ତଲେ ଲାଗିଛେ ତିନିଟା ୱାଲ୍, ଉପରେ ଲାଗିଛେ ଦୁଇଟା ୱାଲ୍। ଆଉ ଇ ୱାଲ୍ ମାନେ ବି ଖୁଲା ଲାଗ୍ସି। ଆଉ ଉପରେ ଆଉ ଗୁଟେ ଟାଙ୍କି ଅଛେ, ବଡ଼ ଟାଙ୍କି ଯେ, ଉପର ଟାଙ୍କିଟା ଆକ୍ଚୁଆଲି। ଆଉ ଇଟା ଦେଖି ପାରୁଥିବ ଅଲରେଡ଼ି, ଇଟା ବଲସନ୍, ସାଇଲୋ ବଲସନ୍, ଲେକିନ୍ ଇନ ସବୁ ଦାନା ରହେସି, ହେନୁ ହେଇକରି ଯାଏସି, ଇଟା ଇନୁ ହେଇକରି ଯିବା। ଆଉ ହେନକେ ଗାଡ଼ି ଲାଗ୍ସି ତଲେ। ଦେଖ, ଏନ୍ତେ ବି ଗାଡ଼ି ଚିହ୍ନା ଅଛି। ଇହାଦେ ଉପର ଟାଙ୍କି ଚଢୁଛୁ ଇଟା, ଆଉ ଉପର ଟାଙ୍କି ବହୁତ ଡେଙ୍ଗା ଅଛି। ଆଉ ଅଲରେଡ଼ି ବହୁତ ଲମ୍ବା ଚଉଡ଼ା ବି ରହେସି, ଡେଙ୍ଗା ବି ରହେସି। କାଏଁ ବେଲେ ଇନ ଜହ ପାଏନ୍ ଖର୍ଚ୍ଚା ହେଇଯାଏସି, କାଏଁ ବେଲେ ଲୋକ୍ ରହେବେ କି ନି ବେଲେ ବାଧ୍ୟ ସଦାବେଲେ ଏତ୍କି ପାଏନ୍ ଲାଗ୍ସି ଇଟା। ଓନ୍ଲି 1 ଫୁଟ। ଆଉ ଇନୁରେ ଦେଖିଦିଅ ପୁରା କମ୍ପାନୀ ପୁରା ଇନୁ ପୁରା କ୍ଲିୟର ଦିଶବା ସବୁ ସେଟ୍, ତିନିଟା ସେଟ୍। ଭଲ୍ ଲାଗ୍ବା ବେଲେ କହେବ କେତେ କେତେ ଲମ୍ବା ଅଛି। ବର୍ତ୍ତମାନ ଦେଖ, ଏଇ ଉପର ଟାଙ୍କିରେ କିନି ଇନ ବି ତିନିଟା ଚାରିଟା ଗେଟ୍ ୱାଲ୍ ଲାଗିଛେ, ଇଟା ତିନିଟା ଲାଗିଛେ ଇନ। ଆଉ ଉପରେ ଗୁଟେ ଜଏଣ୍ଟ ଯାଇଛେ, କାଏଁ ବେଲେ ହେନୁ ପାଏନ୍ ବାହାରସି ଆଉ ଡାଇରେକ୍ଟ ଟାଙ୍କିନ ପଡ଼ସି। ଆଉ ଏଟା ଲାଇନ୍ ମାନେ ତ ଏନ୍ତା କନେକ୍ସନ୍ ଯାଇଛେ। ଆଉ ଆମେ ଏଇଟା ହଉଛେ ଆମର୍ ଘର୍ ମାନେ, ଆଉ ହେଟା ହଉଛେ ସେଡ୍ ମାନେ। ଏକ, ଦୁଇ, ତିନିଟା ସେଡ୍ ଅଛେ। ତିନିଟା ସେଡ୍ ଦି 75,000 କୁକୁରା ପଡ଼ସନ୍। ଯେ କୁଲିଂ ଫ୍ୟାନ୍ ବୋଲସନ୍, ଯେନ୍ଟା AC ବୋଲସନ୍, ଏଇଟା ସେ AC। ଆଉ ଏଇଟା ସେ ବଡ଼ ଟାଙ୍କି ଯେନ୍ ବୋଲୁଥିଲି, ଇନୁ ହେଇକରି ଏକା, ଏଇଟା ଦେଖ, ଓନ୍ଲି ଗୁଟେ ପାଇପ୍ ଲାଗିଛେ। ଆଉ ଗୁଟେ ପାଇପ୍ ନୁ ଏଇଟା ଯାଏସି ସିଧା ସେ ଭିତରକେ, ଭିତରକେ ଯାଇଛେ, ଦେଖି ପାରୁଥିବ ଏଟା। ଆଉ ଏଇଟା ସେ କୁଲିଂ ଫ୍ୟାନ୍, ଏଇଟା ପୁରା ତାର୍ ମାନେ ଏଇଟା ପାଏନ୍ ଲଗା ହେଇଛେ, ଇନରେ ପାଏନ୍ ପଡ଼ସି। ଆଉ ବାହାରର ପବନଟା ତାର୍ ମାନେ ଭିତରେ ଯାଇସି, ଭିତରେ ପୁରା ସବୁ ପଙ୍ଖା ଚଲୁଥିସି। ଆଉ ଏଇଟା ଚିଆଁ ପଡ଼ିଛନ୍, ଆଉ ଇନ ଭିତରେ ଏନ୍ତା ଏନ୍ତା ହଲର୍ ଲଗା ହେଇସି। ଆଉ ସେ ଯେନ୍ ନାଇଁ କହୁଥିନି କେଁ ସେ ନଲ୍ ହେଇଛେ ବୋଲିକରି, ହେ ନଲ୍ଟା ଏଇଟା ହେଇଛେ ଦେଖ। ଆଉ ଏନ୍ତା ହଲର୍ ମାନେ ଲାଗତେ ଲେଇଛେ ଏଇଟା, ଏଇଟା ଗୁଟେ, ଏଇଟା ଗୁଟେ। ଆମର ହେଙ୍ଗେ ଗୁଟେ ଚିଆଁ। ଏନି ଅଲରେଡ଼ି ପୁରା ପଡ଼ସି ଦାନା, ଆଉ ପାଇପ୍ ମାନେ ନାଇଁ ହଉଛେ କେଁ, ପାଇପ୍ ଦି ଡାଇରେକ୍ଟ ପୁରା ପଲାସି ଏଇଟା। ତ ଦେଖ, ଆମର୍ କୁଣ୍ଡାଟା ଆଡ଼େ ଆଡ଼େ ଚାଲୁଛେ, ଆଉ ଇହାଦେ ବର୍ତ୍ତମାନ ବି ଦୁଇ ଚାରି ପଦ୍ କହେବା, କେନ୍ତା କେନ୍ତା କରସନ୍ ସବୁ ଟେକ୍ନିକ୍ ଟିକେ ବତାବା। ତାର୍ ମାନେ ସାତଟା ଝରକା ଲାଗ୍ସି ଏଇଟା ଦେଖ, ସେ ଝରକା ତାର୍ ମାନେ ଏମର୍ଜେନ୍ସି ବେଲେ ଯଦି ବି ଲାଇନ୍ ଯଦି ବି ପଲେଇ ପୁଲା ଗଲା ବେଲେ ଝରକା ଓପନ୍ କଲେ ବି ତାର୍ ମାନେ ଚଲସି, ଭିତରେ ଗରମ ନାଇଁ ହୁଏନ। ତ ଚାଲୁନ୍, ଇହାଦେ କିଛି ଲାଇନ୍ ଫାଇନ୍ର ଜିନିଷ୍ ଟିକେ ଜାନ୍ମା, ଦେଖମା। କିଛି କିଛି ଆପଣମାନଙ୍କୁ ବି ବତାମି। ତ ବର୍ତ୍ତମାନ ଆମେ ଆସିଗନୁ, ଇହାଦେ ଗେଟ୍ ଓପନ୍ କରମୁ। ଆଉ ଇ ଭିତରେ ଏକା ସବୁ ସିଷ୍ଟମ୍ ଅଛେ। ଏଇଟା ଦେଖିପାରୁଥିବ, ଇନ ଡିସପ୍ଲେ ଲାଗିଛେ, ଆଉ ଏତ୍କି ସାମାନ ଇନ ପୁରା କମ୍ପଲସରି ଲାଗ୍ସି ଏଇଟା। ଏଇଟା ହଉଛେ ଦେଖ, ଏଇଟା ହଉଛେ ଟେମ୍ପରେଚର, ଏଇଟା ବାହାରର ଟେମ୍ପରେଚର ଏଇଟା 21 ପଏଣ୍ଟ ଅଛେ, ଆଉ ଭିତରେ ଏଇଟା 28 ଅଛେ। ତାର୍ ମାନେ ବହୁତ ଟେମ୍ପରେଚର ଅଛେ ଭିତରେ। ଆଉ ଏଇଟା ହଉଛେ ଫିଡ୍ ଯେନ୍ ସାଇଲୋର ଅଛେ, ଏଇଟା ସାଇଲୋ 1 କଣ୍ଟାକ୍ଟ ଯେନ୍ ଲେଖା ହେଇଛେ, ଏଇଟା ହଉଛେ ଉପରଟା, ତାର୍ ମାନେ ଯେତେ ଚଲବା ଏନ କମବା, ଆଉ ଯେତେ ଭରଲେ ବି ସେନ ଏନ ବତାସି ସବୁ। ଆଉ ଏଇଟା ସୁଇଚ୍ ମାନେ ଅଛେ, ଏଇଟା ପଙ୍ଖା ମାନେ, ତାର୍ ମାନେ ଏଇଟା ଯାହା ସୁଇଚ୍ ଅଛେ, ଏଇଟା ସବୁ ପଙ୍ଖାର ଏ। ଆଉ ତଲର୍ ବି ଏଇଟା ତିନିଟା ପଙ୍ଖାର ଏ। ଆଉ ଇଆଡ଼କେ ଏଇଟା ସବୁ ଅଲଗା ଅଲଗା ସିଷ୍ଟମ୍ ଏ, ଏଇଟା ସବୁ ବନ୍ଦ କରାହେଇଛେ। ଆଉ ଇଆଡ଼କେ ପଲେଇ ଆମା ବେଲେ ଏଇଟା ACରଟା, ଏଇଟା AC ଇହାଦେ ବର୍ତ୍ତମାନ ଅଟୋ କରାହେଇଛେ ଦେଖ। ଆଉ ଇଆଡ଼କେ 2 ନମ୍ବର ଲଗାଲେ ଧୋକବା, ଯଦି 2 ନମ୍ବର ନ ରହେବା ବେଲେ ଏଇଟା ତାର୍ ମାନେ ଡାଇରେକ୍ଟ ହେଇଯିବା। ଆଉ ଏଇଟା ତାର୍ ମାନେ ଅଟୋ କରାହେଇଛେ 1 ନମ୍ବରରେ। ଆଉ ଏଇଟା ହଉଛେ ହିଟର, ବେଲେ ଯହ ଥଣ୍ଡା ମାସେ ହିଟର ଲଗା ହେସି, ସେଦିନ ବୋର୍ଡ ବି ଲାଗ୍ସି। ଆଉ ଏଇଟା ହଉଛେ ଲାଇଟ୍, ଲାଇଟ୍ ତ ସଦାବେଲେ ଜଲସି ଏକା। ଆଉ ଏଇଟା ସାଇଲୋ ଫିଡ୍ ଲେଖା ହେଇଛେ, ଏଇଟା ହଉଛେ ଦାନା ଗାଡ଼ି ଯେତେବେଲେ ହେବା ହେଟା ଅନ୍ କରାହେସି। ଆଉ ଏଇଟା ସାଇଲୋ ଓଭର ଯେନ୍ ଲେଖା ହେଇଛେ, ଏଇଟା ହଉଛେ 1 ନମ୍ବରରେ ଲଗା ହେଇଛେ, ଏଇଟା ସବୁ ସାଇଲୋର ଏ। ଆଉ ସବୁ ଏଇଟା ଦାନାର ଏ। ପଙ୍ଖା ଚଲୁଛେ, ଆଉ ପଙ୍ଖା ତାର୍ ମାନେ ଭିତରର୍ ଗ୍ୟାସ୍କେ ନେଇକରି ବାହାରେ ଛାଡ଼ସି। ଆଉ ଅଲରେଡ଼ି କେତେଟା ପଙ୍ଖା ଚଲୁଛେ ଦେଖି ପାରୁଥିବ। ଫାଇନାଲି ଚାର୍ ଚାର୍ ଆଠଟା ପଙ୍ଖା ଚଲୁଛେ, ଆଉ ଦୁଇଟା ଚଲବା ତାହେଲେ ବି 12-1 ବଜେ ଆଡ଼େ, କିଛି ଗ୍ୟାରେଣ୍ଟି ନାଇନ। ସାଇଡ୍ ସାଇଡ୍ରେ ଲାଗିଛେ ଲାଇନ୍। ଏଇଟା ଏକ, ସେଟା ଦୁଇ, ତିନ୍, ଚାର୍, ଚାରଟା ଲାଇନ୍ ଖାଲି। ଏଇଟା ବି କ୍ଲିୟର କଥା। ସବୁ। ଆଉ ଇଟା ହଉଛେ ନିପୁଲ ଲାଇନ୍ ଯେନ୍ଟା କହେସନ୍, ଏଇ ପେନ୍ ବାହାରସି ଇଟା। ଦେଖ, ଏଟା ନିପୁଲ ବୋଲସନ୍, ଏଟା ପେନ୍ ବାହାରୁଛେ। ଦେଖ, ଏଟା ଅଟୋମେଟିକ୍, ତାର ମାନେ କୁକୁରା ଏନ୍ତା ଠୁକି ଦେବେ ବେଲେ ଏଟା ପେନ୍ ପିଇବେ ତାର ମାନେ। ଆଉ ଏଟା କୁକୁରା ପଡ଼ିଛନ୍। ଆଉ ଗୁଟେ ଜିନିଷ୍ ଦେଖାମି ତମକୁ, ଦେଖ, ଏଇଟା ସବୁ ହଉଛେ ୱାଲ୍ ମାନେ, ଆଉ ଇନୁରେ ସବୁ ମେଡିସିନ୍ ଫେଡିସିନ୍ ସବୁ ଯାଏସି। ଏଇଟା କହେସନ୍ ମିଡ଼ିଏଟର୍ ପରେ, ବେଲେ ଇନୁ ଯଦି ବି ମେଡିସିନ୍ ଫେଡିସିନ୍ ଲାଗଲେ, ଏଇଟା ତାର ମାନେ ଦେସନ୍ ଆଉ ଇନୁ ମେଡିସିନ୍ ଘିସ୍ସି ଆଉ ଯାଏସି ଏଇଟା। ଆଉ ମେଡିସିନ୍ ଚଲୁଛେ କି ନି ଚଲବାର୍ ବୋଲିକରି ଜାନବ ବେଲେ ଏଇଟା ମିଟର ଦେଇଛେ। ଆଉ ଭିତରେ ଦେଖି ପାରୁଥିବ, ଏଇଟା ଛୋଟ ପୁରା କଣ୍ଟାଟେ ଲାଗିଛେ। ଏଇଟା ପେନ୍ ଯଦି ବି ଘିଚୁଥିଲେ ଏଇଟା କେନ୍ତା ଘିଚିରୁଛେ ଦେଖୁଥିବ। ଏନ୍ତା ଅଲରେଡ଼ି ଘିଚିରସି ପେନ୍ ଘିଚୁଥିଲେ। ଆଉ ଯଦି ପେନ୍ ଯଦି ବି ନି ପିଇବାର୍ ବେଲେ ଏଇଟା ଅଫ୍ ହେଇଯିବା। ଆଉ ଏଇଟା ହଉଛେ ମିଟର। ଏଇଟା ହଉଛେ ଫିଲ୍ଟର। ଆଉ ଏଇଟା ହଉଛେ ଫିଲ୍ଟର। ଇନୁ ତାର ମାନେ ଫିଲ୍ଟର ହେବା ଆଉ ପୁରା କ୍ଲିନ୍ ହେଇକରି ପେନ୍ ଯିବା ସବୁ ହେବା। ବର୍ତ୍ତମାନ ଏଇଟା ଦେଖ, ଇଆଡ଼କେ କୁକୁରା ସାରି ଦେଇଛୁଁ ଆଉ ଇଆଡ଼କେ ପାର୍ଟିସନ୍ ଲଗେଇ ଦେଇଛୁଁ, ସାଡ଼କେ କୁକୁରା ଅଛନ୍, ଆଜକା ସରିଯିବା ବି। ଆଉ ଏଇଟା ନିହାତି ଦରକାର ହେ, ଏଇଟା ଲଗାବାର କଥା। କାଁଜେ ବେଲେ ଏଇଟା ନିପୁଲ ଉପର ହେସି, ଇନୁ ଘିଞ୍ଜିରେ ଦେଲେ ତାର ମାନେ ଉପର ହେବା, ତଲ୍ ହେବା। ଏଇଟା ହଉଛେ ଏସି ଯେନ୍ କହେସନ୍, ଏଇଟା ହଉଛେ ସେ ଏସି। ଆଉ ଇନୁ ଦେଖ, ଏଇଟା ପେନ୍ ବାହାରୁଛେ, ଏଇଟା ପେନ୍ କେନ୍ତା ପଡୁଛେ ଦେଖି ପାରୁଥିବ। ଏଇଟା ହଉଛେ ନଙ୍ଗଲ, ଯେହେତୁ ଇନ କହୁଛନ୍ ରେଙ୍ଗିଂ ବାଡ଼ି ବୋଲିକରି। ଆଉ ଏଇଟା ହଉଛେ ସେ ନଙ୍ଗଲ, ଦେଖ। ଏଇଟା ସଦାବେଲେ ତାର ମାନେ ଜୁତା ଲାଗ୍ସି ନ, ଏଇଟା ଚିଆଁ ପାଇ ଲେଖା ହେଲେ କି ଜୁତବାରଟେ ଏଇଟା। ଦେଖୁଛ ତ ନଙ୍ଗଲ କେନ୍ତା ଅଛେ ଯେ। ଆଉ ଏଇଟା ତ କହିଥିନି ଦାନା ହଲର ବୋଲିକରି, ଦେଖେଇଛେଁ ବି ଆଗନୁ। ଆଉ ଏଇଟା ତାର ମାନେ ଏଇଟା ଅଟୋମେଟିକ୍ ଦାନା ପଡ଼ବା। ଦେଖ କେନ୍ତା ପଡୁଛେ ଯେ। ସବକେ ଯାହା ପଡୁଛେ ଦେଖ। ତ ବର୍ତ୍ତମାନ ଯୋଉ ଗୁଟେ ଦାଏ ଦେଖମା, କାଏଁ ବେଲେ ସବୁ ଜାନିଛେ ତାମାନେ ଟିକେ। ଆଉ ଏଟା ହଉଛେ ତାର୍ ସେଟ୍। ଇନ ଦେଖ, ପୁରା କେଡ଼େ ସେ ବଢ଼େଇ ଦେଇଛେ ଯେ। ଆଉ ଦେଖ, ଏଟା ଚଲଉଛେ। ଆରେ କୁକୁରା ପଟେ ଧର୍ ନବ, ଭଲ୍ ଲାଗ୍ବା। ତ ଦେଖିପାରୁଥିବ ଏତ୍କି କୁକୁରା। ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ କିନି ଲାଇକ୍ଟେ କରିଦେବ, ସେୟାରଟେ କରିଦେବ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ।